ସମସ୍ତଙ୍କୁ ନମସ୍କାର ଫ୍ରେଣ୍ଡ, କାର୍ ଡ୍ରିମ୍ ସକ୍ସେସଫୁଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆର୍ ଆଜି ମୁଇଁ ଆସିଯାଇଛେଁ ଆମର୍ ବଲାଙ୍ଗୀର ଟୁ ଭେଲୁର, ଦେଖିପାରୁଥିବେ ବଲାଙ୍ଗୀର ଟୁ ଭେଲୁର। ତ ଇନେ ବହୁତ ଗୁଡ଼େ ସେକେଣ୍ଡ ହ୍ୟାଣ୍ଡ ଗାଡ଼ି ଅଛେ, ଆମେ ଦେଖମା କେତେ କାଣା ରେଟ୍ ଅଛେ ତାର ଦେଖମା। ଆଉ ପହଲା ଭିଡ଼ିଓରେ ମତେ ଏତେ ଲଭ୍ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ଯେତେ ବି ମତେ ସବସ୍କ୍ରାଇବ୍ କରିଛନ୍, ଲାଇକ୍ କରିଛନ୍, ଏତ୍କି ମତେ ଲଭ୍ ଦେବାରୁ ବହୁତ ବହୁତ ଧନ୍ୟବାଦ। ଦେଖିପାରୁଥିବେ ଏତ୍କି ଗାଡ଼ି ଅଛେ, ଏଟା ଗାଡ଼ି ବହୁତଟେ ଅଛେ। ତ ଏଥିର୍ ସବୁ ଡିଟେଲ୍ସ ପଚରାମା ଚାଲୁନ୍। ଆଉ ଆଶା କରିବି ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ମୋର୍ ପହଲା ଭିଡ଼ିଓରେ ଏତ୍କି ଭଲ ପାଇବା ମତେ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ତ ଠିକ୍ ଅଛେ, ଆମେ ଆସି ଯାଇଛୁ ଆମେ ଟ୍ରୁ ଭ୍ୟାଲୁ। ଆଉ ଆମର୍ ସାଙ୍ଗେ ଅଛନ୍ ଆମର୍ ନିହାର ଆଜ୍ଞା, ନିହାର ସାର୍, ଯେନ୍ଟା କି ଟ୍ରୁ ଭ୍ୟାଲୁର ଜଣେ ଏମ୍ପ୍ଲୟ ନା, ଏମ୍ପ୍ଲୟ। ତ ସେ ଏଇ ସବୁ ଗାଡ଼ିର ଡିଟେଲ୍ସ ଦେବେ। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ କହୁନ୍ ଆଜ୍ଞା, ଏଇ ଲୋକେସନଟା ଏଟା କେନ ପଡ଼ବା କହିଲେ? ମାଧିଆପାଲି, ସମ୍ବଲପୁର ରୋଡ, ବଲାଙ୍ଗୀର। ବଲାଙ୍ଗୀର। ଗାଡ଼ି କେତେ ଷ୍ଟକ୍ ଅଛି? ଏବେ 10ଟା। 10ଟା ପାଖାପାଖି ଷ୍ଟକ୍ ଅଛି। ତ ଠିକ୍ ଅଛି। ତ ଷ୍ଟାର୍ଟିଂ ପ୍ରାଇସ୍ କେତେ ଆସବା ଆଜ୍ଞା? ମିନିମମ୍ ପ୍ରାଇସ୍‌ରେ କେତେରେ ପାଇଯିମା ଆମେ ଗାଡ଼ି? ମିନିମମ୍ ଆମରଟା ପଳେଇ ଆସବା ଆଜ୍ଞା 2 ଲାଖ। 2 ଲାଖ। ହଉ। ତ ଠିକ୍ ଅଛି, ଆମର ପାଖେ ଅଛି ବର୍ତ୍ତମାନ ଅଛି କାଣା ଏଇଟା? ଟାଟା ଟିଆଗୋ, 2021 ଆସବା, ଟପ୍ ମଡେଲ। ହଁ। 10,000 ନ ଚାଲିଛେ, 3.5 ଆସବା ପ୍ରାଇସ୍। ଆଚ୍ଛା, କେତେ ବୋଇଲେ? 3.5। 3.5 ଲକ୍ଷ ଆସବା। 10,000 ଚାଲିଛେ। ନାଇଁ। ଓନର କେତେ ନମ୍ବର? ଫାର୍ଷ୍ଟ ଓନର ଅଛି। ଫାର୍ଷ୍ଟ ଓନର ଅଛି। ଏଟା ଲକ୍ ଅଛି, ହଁ? ଖୋଲା ଅଛି। ଆଚ୍ଛା, ଦେଖେଇ ଦେବା ହେଲା। ତ ଦେଖିପାରୁଥିବେ ଇଣ୍ଟେରିୟର କେନ୍ତା ପୁରା ଜବରଦସ୍ତ ଭଲ୍ କଣ୍ଡିସନରେ ଅଛି। ଦେଖୁନ୍, ଯାହାର ବି ଟିଆଗୋ ନେବାର ଅଛି ସେ ଭାଇମାନେ ଟିଆଗୋ ନେଇ ପାରବେ। ତ ଏଇଟା କେତେ କହିଲେ? First owner. ଏଟା 3.5, 10,000 ଚାଲିଛେ, ଟପ୍ ମଡେଲ ଆସବା ଏଟା। Top model. 2021। 3,50,000। 50,000। ଆଚ୍ଛା, ଏଥିରେ ଓନରସିପ୍ ପହଲା ବୋଲେ ନା? ଫାର୍ଷ୍ଟ ଓନର ଅଛି। ଆଚ୍ଛା, ଡାଉନ ପେମେଣ୍ଟ କେତେ ଲାଗବା କାଣା? ଡାଉନ ପେମେଣ୍ଟ ଫାଇନାନ୍ସ ହେବା ନା? ଫାଇନାନ୍ସ ହେଇଯିବା। ଫାଇନାନ୍ସ ହେଇଯିବା। ଡାଉନ ପେମେଣ୍ଟ କେତେ ଲାଗବା? ଲାଖେ। ଲାଖେ। ଲାଖେ ଡାଉନ ପେମେଣ୍ଟ ଦେଲେ ଫାଇନାନ୍ସ ହେଇଯିବା। ଆଉ ରନିଂ କେତେ ହେଇଯିବ ବୋଲେ? 10,000। ତ ନେକ୍ସଟ ଆମର ପାଖେ ଅଛି। ଏଟା ତ କାଲି ଆସିଛେ ସାର୍, କିଛି ତା ଜଣା ନାଇଁ ପଡ଼ବା। ହଁ, ନାଇଁ। 2012 ଲାଷ୍ଟ ଗାଡ଼ି ଅଛି। ଆଚ୍ଛା। ରନିଂ ହେଇଛେ 52,000। ହଉ। ପ୍ରାଇସଟା ନିହାତି ତା ଜଣା ନାଇଁ ପଡ଼େ। କେତେ ନମ୍ବର ଓନର ଏଟା? ଫାର୍ଷ୍ଟ ନମ୍ବର ଅଛି। First number. ତ ଗାଡ଼ି ଦେଖିଥାଉନ୍। ଗାଡ଼ି ଦେଖିଥାଉନ୍। କଲ୍ କରବେ, ଏଥି ଡିଟେଲ୍ସ ନାଇଁ ଏଇଟା କରବାର ତାଲି କଲ୍ କରିକରି ପଚରି ଦେଲେ ବି ଚଲବା, ହେଲା। ଏଟା ନମ୍ବର ନେଇକରି ପଚରି ପାରବେ। ତାପରେ ସେକେଣ୍ଡ। ରିଜ୍ ଆସବା ଏଟା 2014ର। 2014। ସେକେଣ୍ଡ ଓନର ଆସବା ଏଟା, 2,10,000। ଆଚ୍ଛା, 2,10,000। ଏଟା 65,000 ଚାଲିଛେ ରନିଂ। 65। ଠିକ୍ ଅଛି। ଦେଖୁନ୍, ଟାୟାର କଣ୍ଡିସନ ଭଲ୍ ଅଛି, ମସ୍ତ ଅଛି। ଦେଖିପାରୁଥିବେ। ମାଇଲେଜ କେତେ ଆସୁଛି ଦାଦା? ମାଇଲେଜ 16-17। 16-17, ଠିକ୍ ଅଛି। ତ କେତେ କହିଲେ ତାର ପ୍ରାଇସଟା? 2,10,000। 2,10,000। ଡାଉନ ପେମେଣ୍ଟ କେତେ ଆସବା? 30%? 30%। ଆଚ୍ଛା। ତାପରେ 4 ନମ୍ବର ଅଛି ଆମର। ଇକୋ ଆସବା ଏଟା, 2019ର ଆସବା। ଏଟା ଅଲରେଡି ତ ବୁକ୍ ହେଇସାରିଛି ସାର୍। ହଁ। ବୁକ୍ ହେଇଯାଇଛି? ବୁକ୍ ହେଇଯାଇଛି। ହଁ, ଠିକ୍, ଠିକ୍ ଅଛି, ବୁକ୍ ଅଛି। ତାପରେ ଏଟା ଆସବା 2018ର, 3,60,000, 52,000 ଚାଲିଛେ, 60,000। କେତେ? ଫାର୍ଷ୍ଟ ଓନର ଗାଡ଼ି, 52,000 ଚାଲିଛେ। 52,000 ଚାଲିଛେ। ଓନର କେତେ ବୋଇଲେ? ଫାର୍ଷ୍ଟ। ଫାର୍ଷ୍ଟ। ଲକ୍ ଅଛି। ଆଉ ଚଲ, ଚଲ, ଚଲ। ଲକ୍ ଅଛି, ତ ଦେଖିପାରୁଥିବେ ସମସ୍ତେ। ଯାହାର ବି ୱାଗନର ଗାଡ଼ି ଦରକାର, ସେମାନେ ପରଚେସ କରିପାରିବେ। ଏଥିରେ ଲୋନ୍ କେତେ ହେଲା ଆଜ୍ଞା? ଲୋନ୍ ହେଇଯିବା ନା? ଏଟା ବି ହେଇଯିବା ଲୋନ୍। ଫାଇନାନ୍ସ ହେଇଯିବା। କେତେ ଡିପି କାଣା ଲାଗବା? ଲାଖେ। ଲାଖେ ଡିପି। ଆର୍ ଯାହାର ସିବିଲ୍ ଠିକ୍ ଠାକ୍ ସିବିଲ୍ ଅଛେ ବୋଇଲେ 70,000, 80,000 ବି ହେଇଯିବା। ହଁ, ଠିକ୍ ଅଛି। ତ ନେକ୍ସଟ ଅଛି ଆମର ପାଖେ ସୁଇଫ୍ଟ ଡିଜାୟାର ନା? ଏଟା desire, Swift desire. Swift desire. 2014ର ଆସବା ଏଟା, first owner. 2014 first owner. First owner. ହଁ, 2014 ଫାର୍ଷ୍ଟ ଓନର, ଯିଏ ବି ନେବେ ସେକେଣ୍ଡ ହେବେ। ଟାୟାର କଣ୍ଡିସନ ଦେଖୁନ୍, ଟାୟାର କଣ୍ଡିସନ ଭଲ୍ ଅଛି। ଏଟା ଲକ୍ଷେ ଚାଲିଛେ ଗାଡ଼ିଟା। 1,40,000? ବୁକିଂ ହେଇଯାଇଛେ। 1,40,000 ଚାଲିଛେ, ଏଟା ଅଲରେଡି ବୁକିଂ ହେଇଯାଇଛେ। ଆଚ୍ଛା। ଇଟା ଆସବା 2021ର। 2021। 2021। 90,000 ଚାଲିଛେ ଇଟା। ସୁଇଫ୍ଟ ଡିଜାୟାର ନା? Swift Dzire. Tour model. ଏଟା କେତେ ଚାଲିଛେ? 90,000। 90,000 ଚାଲିଛେ। କେତେ number owner? First owner. First owner. 2021ର, ସେକେଣ୍ଡ। ଯେ ନେବେ ସେକେଣ୍ଡ। 2021। 21। କେତେ ଚାଲିଛେ? 90,000। ଟାୟାର କଣ୍ଡିସନ ଦେଖି ପାରୁଥିବେ, ଏକଦମ ପୁରା ଜବରଦସ୍ତ ନୂଆ, ପୁରା ନୂଆ ପଡ଼ିଛେ ନା ଟାୟାର? ପୁରା ନୂଆ ଅଛି। ନୂଆ ପଡ଼ିଛେ ପୁରା। ଆରେ ଇଣ୍ଟେରିୟର ଲକ୍ ଅଛି, ଲକ୍ ଅଛି। ଦେଖି ପାରୁଥିବେ, ଇଣ୍ଟେରିୟର କଣ୍ଡିସନ ବି ବହୁତ ଭଲ ଅଛି। ଆଚ୍ଛା, ଗାଡ଼ିର କିଛି କାମ କାଣା ଅଛି ଭଲ? କିଛି କାମ ନାଇଁ ସାର୍। କିଛି କାମ ଯେ ନେବେ ଚଲାବେ, ଖାଲି ନେଇକି ଖାଲି ଚଲାବେ, ପେଟ୍ରୋଲ ଭରବେ, ଚଲାବେ ଗାଡ଼ିକେ। ପେଟ୍ରୋଲ ଅଛି ନାଇଁ? ପେଟ୍ରୋଲ। ସୁଇଫ୍ଟ ଡିଜାୟାର ସବକର ପସନ୍ଦୀଦା ଗାଡ଼ି ହେ ଆକ୍ଚୁଆଲି। ଡିମାଣ୍ଡ ଗାଡ଼ି। ତ ନେକ୍ସଟ ଆମର ପାଖେ ଅଛି ଡଷ୍ଟର। ଡଷ୍ଟର। ଯାହା ବି ଡଷ୍ଟର ନେବାର ଅଛି, ଦେଖି ପାରୁଥିବେ। ଡଷ୍ଟର ବୁକ୍ ହେଇଯାଇଛି ସାର୍, ଏଟା 2013ର ଗାଡ଼ି। ବୁକ୍ ହେଇଯାଇଛି? ବୁକ୍ ହେଇଯାଇଛି ଏଟା। ଫିର ବି ଦେଖିଥାଉନ୍, ଯଦି କାଣା ହେଲା ବୋଲେ କିଛି ଦରକାର ପଡ଼ିଲେ ଫେର କହିପାରବ। ହଁ, କହିପାରବି। କେତେ କାଣା ଏଟା, କେତେ? ଏଟା ହେଇଛେ ସାର୍ 2 ଲକ୍ଷ। 2 ଲକ୍ଷ। କେନ୍ ଇୟର ଏଟା? 2013। 2013। କେତେ ନମ୍ବର ଓନର? ଏଟା ସେକେଣ୍ଡ। ତାପରେ ନେକ୍ସଟ ଅଛି ଆମର ପାଖରେ ଅଲ୍ଟୋ। କେନ୍ ଇୟର? ଅଲ୍ଟୋ ଅଛି 2013ର। 2013। ଥାର୍ଡ ଓନର ଅଛି। Third owner? ହଁ। ଟାୟାର କଣ୍ଡିସନ ଦେଖି ପାରୁଥିବେ। ଥାର୍ଡ ଓନର, କେତେ ଚାଲୁଛେ? ରନିଂ 1,13,000। 1,13,000। ପ୍ରାଇସ୍ ଅଛି 1,20,000। 1,20,000। ଏଟା ଫାଇନାନ୍ସ ହବା? ଫାଇନାନ୍ସ ହେଇଯିବ। ଫାଇନାନ୍ସ ହେଇଯିବ। କେତେ, 30% ଡିପି ଲାଗ୍ବା? 30% ଲାଗ୍ବା। ଠିକ୍ ଅଛି। ଇଣ୍ଟେରିୟର ଦେଖି ପାରୁଥିବେ। ତାପରେ ନେକ୍ସଟ ଅଛି ସୁଇଫ୍ଟ ନା ଆଜ୍ଞା? ସୁଇଫ୍ଟ ଡିଜାୟାର ଅଛି। ସୁଇଫ୍ଟ। ସେଟା ଭିତରେ ଅଛି, ସୁଇଫ୍ଟ ଡିଜାୟାର। ଓ ସରି। ହଁ, ଏଇଟା ଗୋଟେ ଅଛି ସୁଇଫ୍ଟ। ସୁଇଫ୍ଟ ଡିଜାୟାର ଏଇଟା ଆସବା। 2013, ଫାର୍ଷ୍ଟ ଓନର ଗାଡ଼ି। ହଁ। 1,15,000 ଚାଲିଛି। ଗାଡ଼ି କେତେ ଚାଲିଛି? 1,15,000, ଫାର୍ଷ୍ଟ ଓନର ଗାଡ଼ି, ପ୍ରାଇସ୍ ଅଛି 3,30,000। 3,30,000। ଇଣ୍ଟେରିୟର ଦେଖି ପାରୁଥିବେ, ଇଣ୍ଟେରିୟର କଣ୍ଡିସନ, ଚାରଟା power window, power steering, most demanding ଗାଡ଼ି ନା ଏଟା? ମୋଷ୍ଟ ଡିମାଣ୍ଡିଂ ଗାଡ଼ି। Swift Dzire. Dzire XL petrol. ଏଟା 17-18 ଆସବା। ପେଟ୍ରୋଲ ଗାଡ଼ି ଏଟା। କେତେ ନମ୍ବର ଓନର କହିଲେ? ଫାର୍ଷ୍ଟ। First owner. ଆଉ ପ୍ରାଇସ୍ ଟା କେତେ କହିଲେ? 3,30,000। 3,30,000। ଏଥିରେ ଡାଉନ ପେମେଣ୍ଟ କେତେ ଲାଗ୍ବା? ଲକ୍ଷେ ଏକା ଅଛି। ଲକ୍ଷେ? ନା, ଲକ୍ଷେ। ଆଉ ଜିରୋ ଫିରୋ ରେ ନାଇଁ ହବା? Zero D, zero. CIBIL ଉପରେ ସାର୍। ସିବିଲ ଉପରେ? ସିବିଲ ଉପରେ। ଆଚ୍ଛା। ତାପରେ ନେକ୍ସଟ ଅଛି ଆମର ପାଖରେ ସୁଇଫ୍ଟ 2018। 2018। ଏଟା ଡିଟେଲ୍ସ କଣ? ପେଟ୍ରୋଲ। ପେଟ୍ରୋଲ, କେନ୍ ଇୟର? 2018। 2018। 1,25,000 ଚାଲିଛେ ଗାଡ଼ି। କେତେ ବୋଇଲେ? 1,25,000। 1,25,000। ପ୍ରାଇସ୍ ଅଛି 4,25,000। 4,25,000। ଡାଉନ ପେମେଣ୍ଟ କେତେ ଲାଗ୍ବା? ଡାଉନ ପେମେଣ୍ଟ ନାଇଁ, ଲାଖେ। ଲାଖେ। କେତେ ନମ୍ବର ଓନର? ଲାଖେ, ଫାର୍ଷ୍ଟ ଓନର। ତ ଦେଖୁନ୍, ଯାହାର ବି ସୁଇଫ୍ଟ ନେବାର ଅଛି, ନେଇପାରବେ। ଇଣ୍ଟେରିୟର କଣ୍ଡିସନ ଦେଖୁନ୍। ଚାରଟା ଯାକର ପାୱାର ୱିଣ୍ଡୋ। ଇଟା ୱାଗନର ଆସବା 2015ର, 15 ଡିସେମ୍ବର ଆସବା ଇଟା। ୱାଗନର, 2015 ଡିସେମ୍ବର ଗୋଟେ। 15 ଡିସେମ୍ବର। କେତେ ନମ୍ବର ଓନର? ଥାର୍ଡ ଓନର ଅଛି ଇଟା। Third owner. ଘରେ ଘରେ ଥାର୍ଡ ଓନର ଇଟା। କେତେ ଚାଲୁଛେ? ଇଟା 92। 92। I think 92। 92,000 ନାଇଁ କି? ହୁଁ। 92,000 ଚଲିଛେ। ଟାୟାର କଣ୍ଡିସନ ଦେଖି ପାରୁଥିବେ। ଥାର୍ଡ ଓନର ରେ ଅଛି। କେତେ ଟଙ୍କା ପ୍ରାଇସ୍ ଅଛି ଆଜ୍ଞା ଏଟା? ଇଟା ଆସବା ସାର୍ ଆପଣଙ୍କର 2,65,000। 2,65,000 ପ୍ରାଇସ୍ ଅଛି। କେତେ ଡିପି ଲାଗ୍ବା ଆଜ୍ଞା? ଏଟା ଫାଇନାନ୍ସ ହେବା ନା? 70। 70 ଦେଲେ ବି ହେଇଯିବା। 70 ଦେଲେ ପାୱାର ୱିଣ୍ଡୋ, ପାୱାର ଷ୍ଟିୟରିଂ ଦେଖି ପାରୁଥିବେ, ଇଣ୍ଟେରିୟର କଣ୍ଡିସନ ଏକ ନମ୍ବର ଅଛି। ଆଚ୍ଛା ଆଜ୍ଞା, ଟେଷ୍ଟ ଡ୍ରାଇଭ୍ ବିଷୟରେ କାଣା କାଣା ଅଛି ଆଜ୍ଞା? ଟେଷ୍ଟ ଡ୍ରାଇଭ୍ ଯଦି ଜଣେ ଯଦି କରିବେ ସାର୍, ଆପଣଙ୍କର ଡିଏଲ ଦରକାର। ଡିଏଲ ଥିବାର ଅଛି। ଡିଏଲ ଥିବାର ଅଛି, ଟେଷ୍ଟ ଡ୍ରାଇଭ୍ କରି ପାରମା ସାର୍। ଟେଷ୍ଟ ଡ୍ରାଇଭ୍ ହେଇପାରବା, ନାଇଁ କେଁ? ତ ଏଥିରେ ଡିପି କେତେ ଲାଗ୍ବା? ଏଥିରେ ବି ହେନ୍ତା 70,000, 70,500? 75,000 ହେଇଯିବା। ସିବିଲ ଉପରେ ଗଲା ସାର୍, ଆମେ ଯେତେବେଳେ ଆମେ ଗାଡ଼ି ଦେଖନା, ସିବିଲ ଯଦି କାହାର ବହୁତ ଭଲ ଥିବା, ଭଲ ଅଛି, ଆମେ 50ରୁ 60,000 ତକ୍ ବି କରେଇ ପାରବା। 60,000 ଦେଇ କରି ବି ଆମେ କରେଇ ପାରବା। ଠିକ୍ ଅଛି। ତ ଲାଷ୍ଟ ଆମର ପାଖରେ ଅଛେ ଏଇଟା କାଣା? ଅଲ୍ଟୋ। ଅଲ୍ଟୋ। ଏଟା ଡିଟେଲ୍ସ କାଣା କି? କେତେ ଚଲୁଛେ? ଏ ଗାଡ଼ି ସାର୍ ଚାଲିଛେ, ଆପଣ ଏ ଗାଡ଼ି ଚାଲିଛେ 1,23,000 ଚାଲିଛେ, 2015 ର ଗାଡ଼ି, 1,95,000 ପ୍ରାଇସ୍ ଆସବା। ଆଚ୍ଛା, 1,95,000। ଆଚ୍ଛା, ଏଇଟା ଫାଇନାନ୍ସ ହବା କେନ୍ତା? ଏଇଟା ହେଇଯିବା ସାର୍। ଫାଇନାନ୍ସ ହେଇଯିବା। ତ ଯାହାର ବି ଅଲ୍ଟୋ ନେବାର ଅଛି ଆଜ୍ଞା, ଦେଖି ପାରୁଥିବେ। ଫୁଲ୍ ଇଣ୍ଟେରିୟର କଣ୍ଡିସନ ଏନ୍ତା ଅଛି। ଗାଡ଼ି ପୁରା ସବୁ ଯେତେ ଗାଡ଼ି ଦେଖନା ଆମେ ରନିଂ କଣ୍ଡିସନ ଅଛି ନା? ସବୁ ରନିଂ ଅଛି, ନେଇକି ଖାଲି ଚଲାବେ, କିଛି କାମ ଏବେ ନାଇଁ। ନାଇଁ ଲାଗେ। ତ ଠିକ ଅଛେ। ରିଭେଲୁ ଓଡ଼ିଶୀ ମୋଟର ବଲାଙ୍ଗୀର। ହଁ, ତ ଆଜିର ଲାଗି ଏତ୍କି ଥିଲା ଗାଡ଼ି ଭାଇ। ଆଉ ନେକ୍ସଟ ଗାଡ଼ି ସାର୍ ଆସିଲେ ଆପଣ ଫିର ଗାଡ଼ି ଷ୍ଟକ୍ ଆସିଲେ ଅପଡେଟ୍ କରିଦେମା ସାର୍। ଅପଡେଟ୍। ଏଟା ରିଭେଲୁ ମାଝିଆପାଲି ସମ୍ବଲପୁର ରୋଡ। ଠିକ, ଠିକ। ଓନର ସାଙ୍ଗେ, ଓନର ବୋଇଲେ ଟ୍ରୁଭେଲୁର ସିଇଓ ଜଣଙ୍କର ସାଙ୍ଗେ ଭେଟ ହେମା। ତାକର ମତାମତ କାଣା ଆଉ କାଣା କାଣା ଫେସିଲିଟି ଅଛି, କେତେ ସବୁ ଜାନୁଛେ। ହଉ, ଆଜ୍ଞା ନମସ୍କାର। ନମସ୍କାର। ଭଲ ଅଛ? ଭଲ ଅଛେ ସାର୍, ଆପଣ କେନ୍ତା ଅଛନ୍? ହଁ, ଭଲ। ଯେ ଗାଡ଼ି ତ ଦେଖଲୁ ଆଜ୍ଞା। ଆଜ୍ଞା। ଆଉ କାଣା ସୁବିଧା ହେନ୍ତା ଅଛି କାଣା ଯେ ଟିକେ କହୁନ୍। ସୁବିଧା ବୋଇଲେ ଆମର ଇନ ଗାଡ଼ି ଏକ୍ସଚେଞ୍ଜ ହେଇପାରବା। ଏକ୍ସଚେଞ୍ଜ ହେଇପାରବା। ଗାଡ଼ି ମାନେ ଯେନ୍ତା ବି ଆପଣ ମଲ୍ଟି ବ୍ରାଣ୍ଡ ଆପଣ ଏକ୍ସଚେଞ୍ଜ କରିକି ମାରୁତି ଗାଡ଼ି ନେଇ ପାରବେ। ଆଚ୍ଛା। ଆଜ୍ଞା। ଆଉ ଫାଇନାନ୍ସ ଟା କେନ୍ କେନ୍ ହେବା ଏଟା? ରିଫାଇନାନ୍ସ ଟା କହୁଛନ୍ ତ? ଅଦର ଷ୍ଟେଟ୍ ହେବା କି କେନ୍ତା? ରିଫାଇନାନ୍ସ ଟା କହୁଛନ୍ ତ? ହଁ, ରିଫାଇନାନ୍ସ। ରିଫାଇନାନ୍ସ ଟା ଅଦର ଷ୍ଟେଟ୍ ହେଇ ନାଇଁ ପାରେ, ଖାଲି ଯେନ୍ତା କି ଆମର ଓଡ଼ିଶା ଭିତରେ କରିପାରମା। ଠିକ୍, ଠିକ୍। ଓଡ଼ିଶା ଭିତରେ ଖାଲି ହେବା? ହଁ, ଓଡ଼ିଶା ଭିତରେ ଯେନ୍ତା କରମା ବୋଲେ ହେବା। ଆଚ୍ଛା। ଆଉ ଆଚ୍ଛା, ଅଦର ଷ୍ଟେଟ୍ ଫାଇନାନ୍ସ ନାଇଁ। ଆଚ୍ଛା, ଜିରୋ DP ରେ ହେବା କି ନାଇଁ? ଜିରୋ DP ରେ ବୋଇଲେ ହଁ, ହେଇପାରବା, ଜିରୋ DP ରେ ବି କରିପାରମା, ଆମର ବ୍ୟାଙ୍କ ମାନେ ଅଛନ୍, ଟାଇ-ଅପ୍ ଅଛେ ଆମର ସାଙ୍ଗେ, ସେଟା ରିଫାଇନାନ୍ସ କରମା ବୋଇଲେ କରିପାରମା, ଗାଡ଼ି ମାନେ ନେଇ ପାରମା। ଜିରୋ DP ଟା ରୋଜଗାର ଠିକ୍ ଠାକ୍ ଥିବା, ଜବ୍ ପର୍ସନ ଥିବେ ଏନ୍ତା ତ? ଆଜ୍ଞା। ଠିକ୍, ଠିକ୍। ତ ଆଉ ଥରେ କହିଦେଉନ୍ ଆଜ୍ଞା, ଲୋକେସନ ଟା କେନ୍ତା ବି କହିଦେଉନ୍। ଆମର ଏଇଟା ଲୋକେସନ ଟା ହଉଛି ମାଲିଆପାଲି NH 26, ଏଟା ନିକେ ଆସିବେ, ମାରୁତି ସୁଜୁକି ଏରିନା। ଠିକ୍ ଅଛି, ଆଉ ନମସ୍କାର।